ହ୍ୟାଲୋ ହାଇ, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁ। ତ ଇହାଦେ କିନି ଇଟା ଆମେ ମୀନା ବଜାର ବୁଲି ଯିମୁ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଯଦି ଆପଣମାନକେ ଆଜିର ଭିଡ଼ିଓ ଭଲ ଲାଗବା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ, ଆରୁ ନିଜର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ତ ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କରମା ନ। ଦେଖୁନ୍, ନିନି ଆରୁ ମୁଇଁ ଇଟା ପୁରା ରେଡ଼ି ହେଇଗଲୁ ନ, ନା ବେଟା? ଆଉ ତାର୍ ବାପା ଯେ ରେଡ଼ି ନି ହେବାର୍ ତାଲ୍, ନିନି ଆରୁ ମୁଇଁ ରେଡ଼ି ହେଇଛୁଁ, ଆଉ ତାର୍ ବାପାକେ ଜୁଗିଛୁଁ, କେତେବେଲେ ରେଡ଼ି ହେଇ ସାରବେ ଆରୁ ପାଟନାଗଡ଼ ଯିମୁ ଯେ କିଆନି ମୀନା ବଜାର ଦେଖି, ନା ବେଟା? ତମେ କାଣା କାଣା ବସବ ଦୁଲି ସେ ଟିକେ କହିଦିଅ। ଆରୁ? ଟ୍ରେନ୍ ଗାଡ଼ି, ଟ୍ରେନ୍ ଗାଡ଼ି। ଡ୍ରାଗନ୍ ବି। ଡ୍ରାଗନ୍ ବି ବସବ? ହଁ, ରେଞ୍ଜର ଲାଇଟ୍ ବି। ତମେ ସବୁଥି ବସବ? ସବୁ ଦୁଲି। ସବୁ ଦୁଲି? ଆକାଶ ଦୁଲି ବଡ଼ଟା। ବଡ଼ ଆକାଶ ଦୁଲି ବସୁଛି, ଛୁଆ ମାଙ୍କଡ଼ରେ ବସବୁ। ହଁ? ଛୋଟ ବେବି ମାଙ୍କଡ଼ ଯେନ୍ ଆଇଛି। ଆମ ନିନି ପରେ ସବୁ ଦୁଲିଥି ବସବା, ନା ବେଟା? କେତେ ନାଚସୁ? ମତେ ନାଚିବାଲେ ଭଲ ଲାଗୁଛି। ଆହୋ, ତୁମେ କେତେବେଲେ ଆରୁ ବାହାରବ? ଜଲଦି ଜଲଦି ବାହାର। ଦେଖ ଟିକେ ବାଟେ। ଦେଖ ତ ଟିକେ ଦେଖ। ଦେଖୁନ୍, ଆମେ ପୁରା ରେଡ଼ି। ଇହାଦେ ଯିମୁ ମୀନା ବଜାର, ନା ହୋ? ହଏ। କେତେ ଘଣ୍ଟା ଲଗେଇଛନ୍ ରେଡ଼ି ହେବାର୍ ଲାଗି କି ଜାନି। ଆମେ ଯେ ନିନି ଆରୁ ମୁଇଁ ଯେ ବହୁତ ବେଲୁ ରେଡ଼ି ହେଇଛୁ, ଆର୍ ତାପରେ ଯେ ଇହାଦେ ଯାକ ରେଡ଼ି ହେଇସାରିଛନ୍। ଟୁକେଲ୍ ଲୋକର୍ ବାଗେ ରେଡ଼ି ହେଇଛ? ହଏ, ହଏ। ପ୍ୟାର ଦେଖୁଛନ୍ କେଁ ଦି ବାପ ଝିର? ପ୍ୟାର। ଚଲୋ। ଇହାଦେ ଇଟା ଦେଖୁନ୍, ମୀନା ବଜାରକେ ଆସ୍ଲୁ ନ, ବାଟେ କିନି କିଛି ଭିଡ଼ିଓ ନି କରିନ, ସିଧା ଇଟା ମୀନା ବଜାରରେ ଭିଡ଼ିଓ କରୁଛେଁ। ଆରୁ ଆଜିକା କିନି ଏତେ ଭିଡ଼ ଯେ ପୁରା ନି କହୁନ୍ ନା। ଦେଖୁନ୍ ଇଟା, ଯେତେ ଦିନ ଇଟା ହେଲା କିନି ଅବତାର ଇଟା ମାନେ ମୀନା ବଜାର ଥିଲା, ତ ସବୁଦିନ ଇଟା ବର୍ଷା ହଉଥିଲା। ଆଜିକା କିନି ବର୍ଷା ବିଲକୁଲ ନି ହେବାର୍ ଯେ ହେଥିଲାଗି କିନି ବହୁତ ଭିଡ଼ ପୁରା ମୀନା ବଜାର। ଆରୁ ଇଟା ଦେଖୁନ୍, ଆସୁନ୍ ସାର୍ କିନି ଆମ ନିନି ଇଟା ସେ ଡଙ୍ଗା ଦୁଲିଥି ବସିଛେ। ए पिशु, अच्छा लग रहा है? ଦେଖୁନ୍, ଇଟା ଆମେ ବ୍ରେକ୍ ଡାନ୍ସ ବସି ଆସିଛୁ। କେନ୍ତା ଲାଗୁଛି ହୋ? ଚଲଲେ ଜନା ପଡ଼ବା କେନ୍ତା ଲାଗ୍ବା ଯେ। ଦେଖୁନ୍, ଇଟା ବ୍ରେକ୍ ଡାନ୍ସରେ ବସି ଯାଇଛୁଁ। ଇଟା ସଭେ ବସଲେ ଯାକର, ତାରପରେ ଯାକର କିନି ଇଟା ଷ୍ଟାର୍ଟ ହେବା। ଧୀରେ ଧୀରେ କରି ସବୁଥି ବସୁଛନ୍। ଆରୁ କେତେ ଭିଡ଼ ଆଜି ଦେଖଉଛନ୍, ଚାଲୁନ୍ ଆପଣ। ଇହାଦେ ଇଟା ବ୍ରେକ୍ ଡାନ୍ସ କିନି ଷ୍ଟାର୍ଟ ହେଲାନ। ଇଥି କିନି ବସଲା ବେଲେ କିନି ଅଧା ଜଣ କିନି ଶୋଚ୍ ଶୋଚ୍ ପୁରା ଡର ଲାଗୁ କି ନି ଲାଗୁ, ଶୋଚ୍ ଶୋଚ୍ କିନି ଏନ୍ତା ରଡ଼ି ଦଉଥିବ ବେଲେ କିନି ମଜା ଲାଗ୍ସି କିନି, ହେଥିଲାଗି ରଡ଼ି ଦଉଥନ୍ ନ। ମଜା ଲାଗିଯାଉଛି ପୁରା ମଜା। ଏତ୍କି ରୁହେ। ମୋବାଇଲ ହାତେ ପଡ଼ିଯିବା। ଇହାଦେ ଦେଖୁନ୍, ଇଟା ବ୍ରେକ୍ ଡ୍ୟାନ୍ସରୁ କିନି ବସିକରି ଆସ୍ଲୁ ନ, ଆରୁ ଆମର୍ ଇମାନେ କିନି ମୁଡ୍ ଟିକେ ଟିକେ ବୁଲାଲା ବାଗେ ଲାଗୁଛେ ବୋଲୁଥିଲେ ଏଟା। ଇହାଦେ ଇଟା ନିନି କିନି ଫୁକା ଦୁଲି ନିକେ ବସି ଯାଇଛେ। ସେ ତ ପୁରା ମୀନା ବଜାର କିନି କେନ୍ସି ଦୁଲି ବେକା ନି ଛାଡ଼ି, ସବୁ ଦୁଲିଥି ଯେତେ ଛୁଆମାନଙ୍କର ଦୁଲି ହେଇଛେ କିନି, ସବୁ ଦୁଲିଥି ପୁରା ବସିଛେ। ଇହାଦେ ଇଟା ଫୁକା ଦୁଲିକେ ବସି ଯାଇଛେ, ଦେଖୁନ୍ ଇଟା। ଇହାଦେ ଇଟା ଦେଖୁନ୍, ଇଥି କିନି ଇଟା ଜମ୍ପ କରୁଛେ। ମୁଇଁ କିନି ସବୁ ଭିଡ଼ିଓ ନି କରିନ, ନିନି ଯେତେ ଦୁଲିଥି ବସଲା, ଟିକେ ଟିକେ ଖାଲି କିନି ଦୁଇ ଚାରିଟା ଦୁଲିର ଖାଲି କରିଛେନ। ସେ ପୁରା ସବୁ ଦୁଲିଥି ପୁରା ବସିଛେ ନା ହେଲେ। ଇହାଦେ ଇଟା ଦେଖୁନ୍, ଚୁସ୍କି ଖାଇବାର୍ ଲାଗି ଆଇଛୁଁ। ନିନି ଆରୁ ମୁଇଁ ଖାଲି ଚୁସ୍କି ଖାଇମୁ, ଆଉ ତାର୍ ବାପା କିନି ମୁଇଁ ନି ଖାଏଁ ବଇଲେ, ଆଉ ତାପନେ କିନି ସେ କୁଲଫି ଖାଇଲେ, ସାଧା ଆଇସ୍କ୍ରିମ୍ ଯେନ୍ କୁଲଫି ନି ସେ, ସେଟା ଖାଇଲେ, ଆରୁ ନିନି ମୁଇଁ ଇଟା ଚୁସ୍କି ଖାଇଲୁ। ମତେ ତ ଚୁସ୍କି ବହୁତ ଭଲ୍ ଲାଗ୍ସି, ନିନିକେ ବି ଭଲ୍ ଲାଗ୍ସି ବୋଲସି, ହେଥିଲାଗି କିନି ଆମେ ଆଇସ୍କ୍ରିମ୍ ତ ସବୁବେଲେ ଖାଉଛୁଁ, ହେଥିଲାଗି କିନି ଚୁସ୍କି ଇଟା ଆସେନି କିନି କେଭେ କେନ୍ତା ବେଲ୍, ହେଥିଲାଗି କିନି ଚୁସ୍କି ଖାଇମୁ ବଇନୁ, ଆରୁ ଇଟା ଚୁସ୍କି ଖାଉଛୁଁ ନିନି ମୁଇଁ। ବିଶୁ, अच्छा लग रहा है क्या? ଇହାଦେ ଇଟା କିନି ଗୁପଚୁପ୍ ଖାଇବାର୍ ଲାଗି ଆସିଥିଲୁ। ମୁଇଁ ପହେଲା ଇଟା ଖାଉଛେଁ ଗୁପଚୁପ୍, ଆଉ ତାର୍ ପରେ କିନି ଆମର୍ ଇମାନେ ଖାଇମି ବଇଲେ। ଆରୁ ନିନି ଯେ କିନି ମୁଇଁ ଗୁପଚୁପ୍ ନି ଖାଏଁ ବୋଲିକରି କହେଲା, ତ ସେ ପରେ ନି ଖାଏ, ଖାଲି ତାର୍ ବାପା ଆରୁ ମୁଇଁ କରି ଖାଏମୁ ଇଟା। ଇହାଦେ ଦେଖୁନ୍, ଇଟା ମୁଇଁ ଖାଇ ସାରଲି ଗୁପଚୁପ୍, ଆଉ ତାର୍ ପରେ କିନି ଆମର୍ ଇମାନେ ଇଟା ଗୁପଚୁପ୍ ଖାଉଛନ୍। ଇହାଦେ ଇଟା କିନି ମୋମୋସ୍ ଖାଇବାର୍ ଲାଗି ପଲେଇ ଆଇଥିଲୁ। ନିନି ଆରୁ ମୁଇଁ କରି ଇଟା କିନି ଷ୍ଟିମ୍ ମୋମୋ ଖାଉଛୁଁ, ଆରୁ ତାର୍ ବାପା କିନି ବର୍ଗର ଖାଇମି ବଇଲେ, ଆରୁ ତାପନେ କିନି ବର୍ଗର ଖାଉଛନ୍। ଯେ ତାଙ୍କରଟା ଭିଡ଼ିଓ ନି କରିନ ମୁଇଁ, ଖାଲି ଆମର୍ ଇଟା ମୋମୋସ୍ ଖାଇଲା ବେଲେ କରିଛେନ ଭିଡ଼ିଓ। ଇହାଦେ ଯେ କିନି ଆମର୍ ଇମାନେ ଇଟା କିନି ସୁଇଟ୍ କର୍ନ ଖାଉଛନ୍। ମତେ ଟିକେ କିନି ମିଠା ମେକା ଭଲ୍ ନି ଲାଗେ, ହେଥିଲାଗି ମୁଇଁ ନି ଖାଏଁ ବଇନି। ଆରୁ ନିନି ଆରୁ କିନି ତାପନେ କରି ଇଟା ଖାଉଛନ୍। ଖଟା ଲାଗୁଛି। ହେନ୍ତା ଲାଗଲେ ତ ଭଲ୍ ଲାଗ୍ସି ଗୋ। ଇହାଦେ ଇଟା କିନି ଘରକେ ଆସ୍ଲୁ ନ, ଚାଲୁନ୍ ଆପଣମାନକେ ଦେଖଉଛେଁ କାଣା କାଣା ସବୁ ଆନିଛେଁ ଯେ ମୀନା ବଜାରରୁ। ହେନ କିନି ବେଶୀ କିଛି ଆର୍ ଭିଡ଼ିଓ ନି ବନେଇନ, ଦୁକାନ ମାନକେ ବହୁତ ଭିଡ଼ ପୁରା, ଆଜି କେତନି କେତେ ପୁରା ଭିଡ଼ ଥିଲେ। ବେଲେ ହେତେ ଦିନ ହେଲାନ ଖାଲି ବର୍ଷା ହଉଥିଲା ନ କିନି, ଆଜିକା ବିଲକୁଲ ବି ବର୍ଷା ନି ହଉଥି ଯେ ହେଥିଲାଗି କିନି ବହୁତ ଭିଡ଼ ପୁରା ଥିଲେ। ତ ହେଥିଲାଗି ଦୁକାନ ମାନକେ କିଛି ବି ଭିଡ଼ିଓ ନି କରିନ, ହେନ୍ତା ଟିକେ ଟିକେ ଖାଲି ବାହାରି ଯାହା କରିଛେନ। ତ ଚାଲୁନ୍ ଆପଣମାନକେ ଦେଖଉଛେଁ କାଣା କାଣା ସବୁ ଆନିଛେଁ ଯେ। ଦେଖୁନ୍, ଇଟା ଆମର୍ ନିନି ତାର୍ ଲାଗି ଆନିଛେ ଇଟା। ଇଟା କାଣା ରେ ବେଟା? ହେନ୍ତା କରୁଛ? ଅନ୍ଧାର ଅନ୍ଧାର ହେଲେ ଏମିତି ଲାଇଟ୍ ଜଲେଇ ଦେବୁ। ଅନ୍ଧାର ହେଲେ ଲାଇଟ୍ ଜଲେଇ ଦେସନ୍? ଆଉ ଥରେ କର ଦେଖ। ଲାଇଟ୍ ଜଲେଇ କରି କର ଦେଖ। ଇ ବାଟେ କର, ଇ ସାଇଡ୍। ବେସ୍। ଆଉ ଗୁଟେ ଦେଖଉଛେ ଷ୍ଟିକର ମାନେ। ଦେଖ। ଖୋଲ। ଏ ପେନ୍ ଦେଲେ ସେ ଆସି। ଇହାଦେ ନାଇଁ କରୁ। ନି ଖୁଲବା। ହେଲା। ଇଟା କାଣା ଏ? Magic book? ଏନ୍ତା, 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 ଏନ୍ତା କଲେ ଯାଇ। ଏ ଭିତରେ ପାନି ଭରବାର୍ କେ ପଡ୍ସି। ଭିତରେ। ଭିତରେ ପାନି ଅଛେ। ସରିଗଲା। ହଁ, ପରେ କରବ, ରଖିଦିଅ। ଟାଇଗର, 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 ବୁଝେ ନା? ହଁ। ନା, ଦିଶୁଛେ ମତେ ଟିକେ ଟିକେ। ନା ଏଲିଫେଣ୍ଟ, ନା? ହଁ, ରଖିଥ, କାଲିକେ କରବ। ନା ବାଦଲ, ନା। ଦେଖୁନ୍, ଇଟା ଏତ୍କିଟେ ଜିନିଷ୍ ଇଟା ଆନିଛେ ମୀନା ବଜାରରୁ ଘିନି କରି। ଯାଣା ଦେଖଲେ ତାଣା ମନ୍ ଲାଗ୍ସି, ହେଥିଲାଗି ସବୁ ଜିନିଷ୍ କେ ଘିନି ଆନିଛେ ନ। ଦେଖୁନ୍, ଇଟା କପ୍ ଆନିଛେ। 12ଟା କପ୍ ଆନିଛେ। ଦେଖୁନ୍, ଇଟା ଗୁଟେ ଛଅଟା କପ୍ ସମାନଟା, ଆରୁ ଇଟା ଗୁଟେ। କେନ୍ତା ଦିଶୁଛେ ଯେ କମେଣ୍ଟରେ ବତାବେ। ଦୁଇ ସାର୍ ଆନିଛେ କପ୍। ଆରୁ ଇଟା ଗୁଟେ ଦେଖୁନ୍, ଝରାଟେ ଆନିଛେ, ସେ ଛୋଟ ଛୋଟ ଜାଲି ବାଲା। ଆରୁ ଇଟା ଆମର୍ ନିନି ଲାଗି କ୍ଲିପ୍ ଆନି ଦେଇଥିଲି ଯେ, ଦିନେ ବି ନି କୁଚବାର୍ ତାଲ୍, ଆରୁ ସେ କ୍ଲିପ୍ କେ ଦେଲାନ ଭାଙ୍ଗି। ଆରୁ ଇନ ଦେଖୁନ୍, ଛୋଟ ଛୋଟ ସାଇଜର ଗ୍ଲାସ୍ ଆନିଛେ, ଚାହା ପିଇବାର୍ ଲାଗି ଇଟା। ଆମର୍ ଇମାନେ ଧର ଇଟା ଗ୍ଲାସ୍ ମାନେ ବୋଇଲେ ଚାହା ପିଇବାର୍ ଲାଗି, ଘରେ ପିଇବାର୍ ଲାଗି ତାର୍ ମାନେ। ଠିକ୍ ହେବା ବୋଇଲେ ଆରୁ କିନି ଇଟା ଗ୍ଲାସ୍ ଧର ବୋଇଲେ ଯେ ଧରିଛେଁ ଛଅଟା, ପାଞ୍ଚଟା ଆନିଛେଁ, ସରି, ପାଞ୍ଚଟା ଗ୍ଲାସ୍ ଆନିଛେଁ, ଛୋଟ ଛୋଟ ସାଇଜର ଚାହା ପିଇବାର୍ ଲାଗି। ମୁଇଁ ତ ଚାହା ନି ପିଏ, ଇମାନେ ମାନେ ପିଇସନ୍। ଲେକିନ୍ ମୁଇଁ ଜାଣା ବି ଆନସି କିନି ସବୁ ପାଞ୍ଚଟା ଏକା ଆନସି। ଆମ ଘରେ ପାଞ୍ଚ ଲୋକ୍ ଅଛୁ କିନି, ହେଥିଲାଗି ଜାଣା ଆନଲେ ବି ମୁଇଁ ପାଞ୍ଚଟା ଏକା ଆନସି। ଆରୁ ଇନ ଦେଖଉଛେଁ ଆପଣମାନକେ। ଦେଖୁନ୍, ଇଟା ଚଟନି ଖାଇବାର୍ ଲାଗି। କେନ୍ତା କ୍ୟୁଟ୍ ଦିଶୁଛେ ନା? ଭଲ୍ ଦିଶୁଥିଲା ଯେ କିନି ଆମର୍ ଇମାନେ ଏକା ନ ନିଅନ ବୋଇଲେ। ଇଟା ବି ପାଞ୍ଚଟା ଆନିଛେଁ। ମୋମୋସ୍ ଖାଇଲେ ବଢ଼ିଆ ହେବା। ଗୁଟେ ସାଇଡ୍ ଚଟନି ଆର୍ ଗୁଟେ ସାଇଡ୍ ମେୟୋନିଜ୍। ଦେଖୁନ୍, କେତେ କ୍ୟୁଟ୍ ଦିଶୁଛେ ପୁରା। ଆରୁ ଇଟା ମିରର୍ ଗୁଟେ ଆନିଛେଁ ଛୋଟ୍ଟା। ଆରୁ ଇଟା ନେଲ୍ ପଲିସ୍ ରିମୁଭର୍। ଆରୁ ଇନ କିନି ଖାଲି ରବର୍ ଏନ୍ତାଟା ମାନେ ଅଛେ ନ। ଦେଖୁନ୍, ଇଟା 10 ଟଙ୍କିଆଟା ମାନେ ସବୁ। ଇଟା ରୁମାଲ୍ ଦୁଇଟା ବି ଆନିଛେଁ। ଦେଖୁନ୍, ଇଟା ରୁମାଲ୍ ଦୁଇଟା ବି ଆନିଛେଁ। ନିନିର ଲାଗି ଇଟା। ଆରୁ ଇଟା ଦେଖୁନ୍, କାନ୍ ସଫା କରବାରଟା। ଆଉ ଇଟା ଦେଖୁନ୍, 10-10 ଟଙ୍କା ତିନିଟା କି, କେତେ ସୁନ୍ଦର ଦିଶୁଛେ ପୁରା। ମତେ ବହୁତ ଭଲ୍ ଲାଗଲା, ହେଥିର୍ ମୁଇଁ କିନି ଦୁଇ ସାରା ଆନିଛେଁ। ନିନି ଲାଗି ଇଟା ଆନିଛେଁ, ଛୋଟ ଛୋଟଟା। ତିନିଟା କେ କିନି 10 ଟଙ୍କା। ଇଟା ଗୁଟେ ଆରୁ ଇଟା ଗୁଟେ ଦେଖୁନ୍, ଫ୍ଲାୱାର ବାଲା। ଆରୁ ଇଟା ବି ରବର। ଆରୁ ଇଟା କ୍ଲିପ୍। ଦେଖୁନ୍, ଇଟା ମୋର୍ ଲାଗି କ୍ଲଚର୍ ଦୁଇଟା ଆନିଛେଁ। ଆଉ ତାର୍ ସାଙ୍ଗେ କିନି ଇଟା ଗୁଟେ ଆନିଛେଁ। ଆରୁ ଇ ବାଟେ ଯେ କିନି ଇଟା ଲାଇଟର୍ ଗୁଟେ ଘିନି ଆନିଛେଁ। ଆରୁ ଇଟା ଚପିଂ ବୋର୍ଡ ଗୁଟେ। ଆମର୍ ଲାଇଟର୍ କିନି ଖରାପ୍ ହେଇଯାଇଥିଲା ନ, ତ ହେନ ଲାଇଟର୍ ଦେଖିନି ଯେ କିନି ଗୁଟେ ଘିନି ନେଇଥିସି ବୋଇନି। ଆଉ ଘରର୍ ଯେନ୍ଟା ଲାଇଟର୍ ଅଛେ କିନି, ସେଟା ଟିକେ ଭଲସେ ଜଲବାର୍ ନି। ଘାଏ ଘାଏ ଜଲୁଛେ ଆଉ ବେଲେ ଘାଏ ଘାଏ ଜଲେ ବି ନି, ହେଥିର୍ ଲାଗି ଗୁଟେ ଘିନି ଆନଲି। ଆରୁ ଚପିଂ ବୋର୍ଡ ବି ମୋରଟା ଯେନ୍ଟା ଥିଲା କିନି, ଟିକେ ହେଟା ହେଇଗଲାନ, ତ ହେଥିର୍ ଲାଗି ନୂଆ ଚପିଂ ବୋର୍ଡ ଗୁଟେ ବି ଇଟା ଘିନି ଆନିଛେଁ। ଦେଖୁନ୍, ଇଟା ମୀନା ବଜାରରୁ କିନି ଏତ୍କିଟେ ଜିନିଷ୍ ଇଟା ଆନିଛେଁ। ଚାଲୁନ୍, ଆଜିର ଭିଡ଼ିଓ କେ ଇନ ଏଣ୍ଡ କର୍ମା। ଆପଣମାନକେ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡ଼ିଓ କେ ଲାଇକ୍ ଆରୁ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ଆରୁ ନିଜର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ତ ଚାଲୁନ୍, ଆଜିର ଭିଡ଼ିଓ କେ ଇନ ରଖୁଛେଁ, ରହୁଛେଁ, ବାଏ।